ଆମେ ତ, ଆମେ ତ, ଆମେ ତ ସମ୍ବଲପୁରିଆ। ଗତ ବର୍ଷ ରୁକୁସୁନା ଦାଦା ଆଉ କୁଲଦୀପ ପଟ୍ଟନାୟକର ବହୁତ ସୁନ୍ଦର ଗୀତଟେ ଆସିଥିଲା, ଆମେ ତ ସମ୍ବଲପୁରିଆ। ଗୀତଟା ବହୁତ ଜବରଦସ୍ତ ହେଇଥିଲା ଆଉ ଅଡିଏନ୍ସ ମାନେ ତାକେ ବହୁତ ଭଲ ପାଇବାର ଦେଇଥିଲେ। ଏବେ ଆସୁଛେ ତାର ଭିଡିଓ ଭର୍ସନ। ଆସୁନ୍ ଜାନମା ତାର ଡିଟେଲ୍ସ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରି କରି ପାଖେ ଥିବା ବେଲ୍ ଆଇକନକେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେ ସମ୍ବଲପୁରୀ ରିଭ୍ୟୁ ନେ। ସୃଷ୍ଟି ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆସିଯାଇଛେ ଆମେ ତ ସମ୍ବଲପୁରିଆର ଟିଜର। ଗୀତକେ ବହୁତ ସୁନ୍ଦର କରି ଗାଇଥିଲେ ଆରକେ ରକଷ୍ଟାର ରୁକୁସୁନା ଦାଦା, ଆଉ ତାକେ ସାଥ ଦେଇଥିଲେ କୁଲଦୀପ ପଟ୍ଟନାୟକ। ସଙ୍ଗୀତରେ ସଜେଇଥିଲେ ନରେନ୍ଦ୍ର ଦୀପ ଦାଦା। ଇତା ଷ୍ଟାର କାଷ୍ଟରେ ସଞ୍ଜୟ, ଶ୍ରୀ ଆଉ ଆକାଶକେ ଦେଖବାର୍କେ ମିଲବା। ଡିରେକ୍ସନ ଦେଇଛନ୍ ନିକେଶ, କୋରିଓଗ୍ରାଫ କରିଛନ୍ ବଦମାସ ବଣ୍ଟି, ଆର୍ ଆସିଷ୍ଟାଣ୍ଟ କୋରିଓଗ୍ରାଫ କରିଛନ୍ ବିଜୟ ଟିମ୍ ବଦମାସ। ଇ ସଙ୍ଗର ଲିଙ୍କଟା ଆମର ଡିସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ ଆଉ ସୃଷ୍ଟି ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଜି ଲାଗି ଏତ୍କି, ଫିର୍ କେ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।